ତ ଫ୍ରେଣ୍ଡସ୍ ମାନେ, ଯଦି ଆପଣମାନେ ହ୍ୱାଟ୍ସଆପ୍ ରେଗୁଲାର ହିସାବେ ଚଲଉଥିବେ ବେଲେ ଆପଣମାନେ ଗୁଟେ ନୂଆ ଅପଡେଟଟେ ଦେଖିଥିବେ ଯେ ଆପଣମାନଙ୍କୁ ଗୁଟେ ଅପଡେଟରେ ଦେଖାଯାଉଛି ଯେ ମେଟା ଏଆଇ ବୋଲିକରି। ଆଉ ଆପଣମାନେ ଭାବିଥିବେ କି ମେଟା ଏଆଇଟା କାଣା ଏ, ଆଉ ଇ ମେଟା ଏଆଇରେ ଆମେ କାଣା କାଣା କରିପାରମା। ତ ବହୁତ ଲୋକର ଏନ୍ତା କ୍ୱେଶ୍ଚନ ଅଛେ ଯେ ମେଟା ଏଆଇଟା କାଣା ଏ ଆଉ ଆମେ ଏଥିରେ କାଣା କାଣା କରିପାରମା। ତାର ସାଙ୍ଗେ ବହୁତ ଲୋକ ଏନ୍ତା ଅଛନ୍ ଯେନ୍ ମାନେ କି ମେଟା ଏଆଇକେ ୟୁଜ୍ କରୁଛନ୍, ବାକି ସେଥିର ଆଡଭାନ୍ସ ଭର୍ଜନକେ ୟୁଜ୍ କରି ନେଇ ଜାନବାର୍ ବା ଏଟାକେ ୟୁଜ୍ କରି କରି ଆପଣ ମାନେ କାଣା କାଣା କରିପାରବେ ଯେ ନେଇ ଜାନି ପାରବାର୍ ତେଲେ। ସେଥିର୍ ଲାଗି ବୋଲିକରି ଆଜିକା ମୁଇଁ ଗୁଟେ ଭିଡିଓଟେ ନେଇ ଆସିଛେଁ, ଯେନ୍ଥିରେ କି ଆପଣ ମାନେ ଫୁଲ୍ଲି ପୁରା କମ୍ପ୍ଲିଟଲି ଜାନି ପାରବେ ଯେ ମେଟା ଏଆଇକେ ଆପଣ ମାନେ କେନ୍ତା କରି ୟୁଜ୍ କରିପାରବେ, ଆଉ ଇ ମେଟା ଏଆଇକେ ଆପଣ ମାନେ ସବେ କେନ୍ତା ୟୁଜ୍ କରିପାରବେ, ମାନେ ଯେ ଯେନ୍ ଫିଲ୍ଡରେ ଥାଉ ନା କାହିଁକି ଆପଣ ମାନେ ସବେ ୟୁଜ୍ କରିପାରବେ। ତ ଯଦି ଆପଣ ମାନେ ଗୁଟେ ଷ୍ଟୁଡେଣ୍ଟ ଅନ୍ ବେଲେ ଆପଣ ମାନେ ସେଥିରୁ ପଢ଼ି ପାରବେ, ଯଦି ଆପଣ ମାନେ ଗୁଟେ ଟିଚର ଅନ୍ ବେଲେ ଆପଣ ମାନେ ସେଥିରୁ ଛୁଆଙ୍କୁ ପଢ଼େଇ ପାରବେ, ଯଦି ଆପଣ ମାନଙ୍କୁ ଆସାଇନମେଣ୍ଟ ଲେଖବାର ଅଛି ବେଲେ ଆପଣ ମାନେ ଏଥିରୁ ଆସାଇନମେଣ୍ଟ ଲେଖେଇ କରିବେ, ଯଦି ଆପଣ ମାନଙ୍କୁ କେନ୍ସି କ୍ୱେଶ୍ଚନର ହଲ୍ ଦରକାର ଅଛି ବା ସେଥିର ସଲ୍ୟୁସନ ଦରକାର ଅଛି, ପାଇ ପାରବେ। ଯଦି ଆପଣ ମାନେ ଗୁଟେ ଏମ୍ପ୍ଲୟି ଅନ୍ ଆଉ କମ୍ପାନୀରେ କାମ କରୁଛନ୍ ଆଉ ସେଥିରେ ଆପଣ ମାନଙ୍କୁ ବହୁତ ସାରା ଡିଫିକଲ୍ଟି ଫେସ୍ କରବାର ପଡୁଛେ ବେଲେ ସେଥିର କ୍ୱେଶ୍ଚନର ଆନ୍ସର ବି ଆପଣ ମାନେ ଏଥିରୁ ପାଇ ପାରବେ। କିଛି କାମ ଆପଣ ମାନଙ୍କୁ ଟାସ୍କ ଦିଆ ହେଇଯାଉ, ସେ ଟାସ୍କ ଆପଣ ମାନେ କରି ନି ପାରବାର ବେଲେ ଏଥିରୁ ଆପଣ ମାନେ କରି ପାରବେ। କିଛି ଆପଣ ମାନଙ୍କୁ ଲିଭିଂ ଆପ୍ଲିକେସନ ଲେଖବାର ଅଛି ଆଉ ଆପ୍ଲିକେସନ ଆପଣ ଲେଖି ନି ଲେଖେଇ ପାରବେ। ତ କିଛି ବି କାମ ହଉଛେ ଯେନ୍ଟା କି ଆପଣ ମାନେ ମୋବାଇଲରେ କରି ପାରମି ବୋଲି ଭାବି ପାରୁଛନ୍, ତ ଯେତେ ବି ଜିନିଷ ଆପଣ ମାନେ ଭାବି ପାରୁଛନ୍, ସବୁ ଜିନିଷ କି ଆପଣ ମାନେ ଏଥିରେ କରି ପାରବେ। Photo editing, mobile editing, video editing, ସବୁ କିଛି ଆପଣ ମାନେ ଏଥିରେ ମାନେ କରିପାରବେ। ତ ସେଥିର୍ ଲାଗି ଆଜିକା ମୁଇଁ ଆପଣମାନଙ୍କର ଲାଗି ଗୁଟେ ଭିଡିଓଟେ ନେଇଛେଁ, ଯେନ୍ଥିରେ କି ମୁଇଁ ଆପଣମାନଙ୍କୁ ଦେଖାମି ଯେ ଆପଣମାନେ କେନ୍ତା କରି ଏଟାକେ ସଠିକ ଭାବେ ୟୁଜ୍ କରିପାରବେ ଆଉ ଗୁଟେ ମୋବାଇଲର ସ୍ମାର୍ଟ ୟୁଜରଟେ ହେଇପାରବେ। କାଁ ହେଲେ ବୋଇଲେ ଆମକୁ ଦରକାର ଗୁଟେ ସ୍ମାର୍ଟଫୋନ ଲାଗି ସ୍ମାର୍ଟ ୟୁଜରଟେ ବି। ଆଉ ଯଦି ଆପଣମାନେ ଏଟାକେ ସ୍ମାର୍ଟ ହିସାବେ ୟୁଜ୍ କରି ଜାନଲେ ବୋଇଲେ ଆପଣମାନେ ବହୁତ ଫାଇଦାରେ ରହିବେ ଆଉ ଆପଣମାନଙ୍କର ବହୁତ ଟାଇମ ବଞ୍ଚିବା। ତାର ସାଙ୍ଗେ ଆପଣମାନଙ୍କୁ କହିବେ କି ତୁଇ ଇ ସବୁ ଜିନିଷ କେନ ଶିଖିଲୁ। ତ ଦେଖୁନ୍ ଭିଡିଓ ଆଗକେ ଆଉ ସବୁ କିଛି ଆପଣମାନେ ଶିଖି କରି ଯାଉନ୍। ଭିଡିଓଟା ଟିକେ ଲେନ୍ଥି ହେଇପାରେ, ବାକି ବହୁତ ହି ଇନଫରମେସନାଲ ହେ। ଇଟା ଯଦି ଆପଣମାନେ ଥରେ ଶିଖି ଯାଉଛନ୍ ବୋଇଲେ ଆପଣମାନଙ୍କୁ ଏଆଇରେ ଆଉ ଅଲଗା କେନ୍ସି ଭିଡିଓ ଦେଖା ନି ପଡ଼େ, ବାକିଟା ଆପଣମାନେ ନିଜେ ନିଜେ ହିଁ ଶିଖି ପାରବେ। ତ ଦେଖୁନ୍ ଭିଡିଓ ଆଗକେ। ତ ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ଆପଣମାନଙ୍କର ମେଟା ଏଆଇକେ ୟୁଜ୍ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣମାନଙ୍କୁ ଦୁଇଟା ଅପସନ୍ ମିଲବା। ଗୁଟେ ହଉଛେ ଆସ୍କ ମେଟା ଏଆଇ ସର୍ଚ୍ଚ, ଆଉ ଗୁଟେ ତଲେ ମିଲିଯିବା ଆପଣମାନଙ୍କୁ ମେଟା ଏଆଇର ଲୋଗୋ। ତ ଇ ମେଟା ଏଆଇର ଲୋଗୋରେ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଦେଖୁନ୍ ଷ୍ଟାର୍ଟ ହେଇଗଲା ଆପଣମାନଙ୍କର କନଭରସେସନ୍। ଆପଣମାନେ କିଛି ବି ପଚରି ପାରବେ। ବାକି ଫାର୍ଷ୍ଟ ଟାଇମ୍ ଆପଣମାନେ ଷ୍ଟାର୍ଟ କରବାର୍ ଲାଗି ହେଲେ ଏଠାନେ ଯେକୌଣସି ଜାଗାରେ ହେଲେ ଗୁଟେ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କରିଦେଲା ପରେ ଆପଣମାନଙ୍କୁ ସେଥିର ଆନ୍ସରଟା ଅଟୋମେଟିକ୍ ମିଲିଯିବା, ମାନେ କ୍ୱେଶ୍ଚନ୍ ଆପଣମାନେ ପଚରି ଦେଲେ ଆଉ ଆପଣମାନଙ୍କୁ କ୍ୱେଶ୍ଚନ୍ର ଆନ୍ସର ମିଲିଗଲା। ତାପରେ ଦେଖୁନ୍, ଆପଣମାନେ ଏଠାନେ ଜାଣା ବି କରେ ବୋଲବେ ମେଟା ଏଆଇକେ, ସେ ଆପଣମାନଙ୍କୁ କରି କରି ଦେଇଦେବା। ତ ଇ ଜିନିଷକେ, ସେମ୍ ଜିନିଷକେ ମୁଇଁ ଲ୍ୟାପଟପରେ କରବାର୍ ଲାଗି ଯାଉଛେଁ। ଆପଣମାନଙ୍କୁ ଯଦି ମୋବାଇଲରେ କରମି ବୋଇଲେ ମତେ ସୁଟିଂ କରବାର୍ ଲାଗି ଟିକେ ପ୍ରୋବ୍ଲେମ୍ ହେଇପାରେ। ତ ମୁଇଁ ଲ୍ୟାପଟପରେ ସେମ୍ ମେଟା ଏଆଇକେ ୟୁଜ୍ କରମି ଆଉ ଆପଣମାନଙ୍କୁ ଦେଖାମି ଯେ ଆପଣମାନେ କେନ୍ତାରେ ସେ ମେଟା ଏଆଇରେ ଇ ଜାଗାରେ ପ୍ରମ୍ପ୍ଟ ଦେଇକରି ସବୁ କିଛି କାମ କରିପାରବେ। ଭିଡିଓକେ ଆଗକେ ଦେଖୁନ୍ ଆଉ ଭିଡିଓକେ ଭଲ୍ ଭାବେ ଦେଖିକରି ଭଲ୍ ଭାବେ ଆପଣମାନେ ମେଟା ଏଆଇକେ ୟୁଜ୍ କରୁନ୍ ଆଉ ନିଜର ଲାଇଫକେ ଆଗକେ ବଢ଼ଉନ୍। କରିନେବେ। ମେଟା ଏଆଇରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଦେଖଉଛେଁ ଇତାର ଯାଦୁ କାଣା ଆଉ ଇ କାଣା କାଣା କରିପାରବା। ତ ଦେଖୁନ୍, ଆସ୍କ ଏଭ୍ରିଥିଙ୍ଗ ବା ଆସ୍କ ଏନିଥିଙ୍ଗ ବୋଲି କୁହାଯାଇଛି। ତ ଏଠାନେ ମୁଇଁ ଫାର୍ଷ୍ଟ ଜିନିଷ କାଣା କରମି? ଫାର୍ଷ୍ଟ ଜିନିଷ କରମି ଯେ ମୁଇଁ ଗୁଟେ ଲିଭ୍ ଆପ୍ଲିକେସନଟେ ଲେଖି ବଲମି ବା ମତେ ଛୁଟି ଦରଖାସ୍ତଟେ ଲେଖବାର ଅଛେ, ଯେନ୍ଟା କି ଦେଖିପାରୁଥିବ ମୁଇଁ ରାଜେନ୍ଦ୍ର କଲେଜରେ ପଢୁଛେଁ ବୋଲିକି ଲେଖିଦେଇଛେଁ, ଆଉ ମୁଇଁ 12th କ୍ଲାସରେ ପଢୁଛେଁ ବୋଲି ଲେଖିଦେଇଛେଁ, ଆଉ ମୋର୍ ନାଁ ଲେଖିଦେଇଛେଁ, ଆଉ ମତେ ଫିଭର ହେଇଯାଇଛେ, ହାଇ ଫିଭର ହେଇଯାଇଛେ, ସେଥିର୍ଲାଗି ମୁଇଁ 20 ଅଗଷ୍ଟରୁ 25 ଅଗଷ୍ଟ ଯାକ ଯେଇ ନି ପାରେ ବୋଲି ଏନ୍ତା ସାଧା ପୁରା ସିମ୍ପଲ୍ ୱାର୍ଡରେ ଲେଖିଦେଇଛେଁ। ଆପଣମାନେ ଯେତେ ସିମ୍ପଲ୍ ୱାର୍ଡରେ, ଯେତେ ସ୍ପେଲିଂ ମିଷ୍ଟେକ୍ ଥିଲେ ବି, ଯେତେ ଗ୍ରାମାଟିକାଲ ଏରର ଥିଲେ ବି କିଛି ଲେଖବାର୍ ଲାଗି ଚେଷ୍ଟା କରବେ, ଯେନ୍ଥିରେ କି କିଛି ଶିଖବେ। ଯଦି ନି ହେଇପାରୁଛେ ବୋଇଲେ ଆପଣମାନେ ଏଟାକେ ହିନ୍ଦୀରେ ବି ଲେଖିପାରୁଥିବେ, "मेरा नाम अजीत है, मैं राजेंद्र कॉलेज में पढ़ता हूँ।" ଏନ୍ତା କରି ଆପଣମାନେ ଇଂଲିଶ ସ୍କ୍ରିପ୍ଟରେ ହିନ୍ଦୀରେ ବି ଲେଖିପାରବେ। ତାପରେ ଦେଖୁନ୍, ଆପଣମାନେ ପଲେଇ ଆଇବେ ମେଟା ଏଆଇକେ, ଆଉ ଏଠାନେ ସେ ସେମ୍ ଜିନିଷକେ ଲେଖିଦେବେ। ତ ମୁଇଁ ଲେଖା ହେଇଛେ ଅଲରେଡ଼ି, ଯେହେତୁ ମୁଇଁ ଏଠାନେ ପେଷ୍ଟ କରିଦଉଛେ, କାହେଲେ ବେଲେ ଟାଇମ୍ ୱେଷ୍ଟ ନି ହେବା ବୋଲିକରି। ଆଉ ମୁଇଁ ସେଣ୍ଡ କରିଦେଲି। ସେଣ୍ଡ କରି ଦେଖୁନ୍, ଦଉନ୍ ସାର୍ ଦେଖୁନ୍, 1 ସେକେଣ୍ଡ ଭିତରେ ମତେ ସେ ଦେଇଦେଲା, ପଲେଇ ଆସଲା ସବୁ କିଛି ଆପ୍ଲିକେସନ୍ ପୁରା ଛୋଟ ୱାର୍ଡରେ। ଚାହିଁଲେ ଏଟାକେ ଆପଣମାନେ ଫେର୍ ଥରେ ଏଟାକେ କହିପାରବେ ଯେ ତୁମେ ଆଉ ଟିକେ ଏଟାକେ ବଡ଼ କରି ଲେଖ। ମୁଇଁ କହିଦେମି ଏଟାକେ କି ମିନିମମ୍, ଦେଖୁନ୍, ମିନିମମ୍ WORD, sorry, character, CHE, character should be 1000 word। 1000, ହଁ, ତ ମୁଇଁ 1000 ବୋଲି ଲେଖିଦେଲି। ତ ଦେଖୁନ୍, ମତେ ଛୋଟ ଆପ୍ଲିକେସନଟେ ଦେଲା, ତ ମୁଇଁ ଏଠାନେ କାଣା କରମି, ବଡ଼ ଆପ୍ଲିକେସନଟେ ତାହାକେ ଲେଖେ ବୋଇଲି, ହେଲା। ତ ଆପଣମାନେ କିଛି ବି କରିପାରବେ। ତ ଏଠାନେ ମିନିମମ୍ ଦେଖୁନ୍ ଟିକେ ବଢ଼େଇ ଦେଲା, ଇଟା ଯେତେ ଥିଲା ସେଥିରୁ ଟିକେ ବଢ଼େଇ କରି ଲେଖିକରି ଦେଇଦେଇଛି। ତ ଆପଣମାନେ ଯେନ୍ତା ବି କରିପାରବେ ସେନ୍ତା କରିପାରବେ, ହେଲା। ତ ଇ ଆପ୍ଲିକେସନକେ କିଛି ବି ଆପଣମାନେ ବଦଲେଇ ପାରବେ। ଧର ଇ ନାଁ ଯେନ୍ ଅଛି ଆପଣମାନଙ୍କର ନାଁ, ଇ ନାଁକେ ବି ଆପଣମାନେ ଇନର ଦେଇକରି ଆପଣମାନେ ପ୍ରମ୍ପ୍ଟ ଦେଇକରି ବଦଲେଇ ପାରବେ। ତ ଯେ ଯେତେ ଭଲ୍ କରି ପ୍ରମ୍ପ୍ଟ କରି ପାରଲା, ତାହାକେ ଭଲ୍ ସୁବିଧା ମିଲବା। ତ ଇଟା ହଉଛେ ଲିପ୍ ଆପ୍ଲିକେସନ, ଫାର୍ଷ୍ଟ ଜିନିଷ କହିଦେଲି। ଇଟା ବୋଥ୍ ଆପଣମାନେ ଯଦି ଏମ୍ପ୍ଲୟି ଅନ୍, ଟିଚର ଅନ୍, ଆପଣମାନେ ଗୁଟେ ଷ୍ଟୁଡେଣ୍ଟ ଅନ୍, ଆପଣମାନଙ୍କୁ ସବୁ ଜାଗାରେ କାମ ଦେବା। ଯଦି ଆପଣମାନେ କେନ୍ କମ୍ପାନୀରେ କାମ କରୁଛନ୍, ଫିର୍ ବି ଆପଣମାନଙ୍କୁ ଇ ଲିପ୍ ଆପ୍ଲିକେସନଟା କାମ ଦେବା, କିଛି ଇ ପ୍ରକାର ଆପଣମାନେ ଲେଖେଇ କରବେ। 2 ନମ୍ବର ଜିନିଷ ଦେଖମା ଯୋଉ କାଣା କରିପାରବେ। ତ ଦେଖୁନ୍, ଗୁଟେ ଗଲା। ତାପରେ ଦେଖୁନ୍, 2 ନମ୍ବର ଜିନିଷ ଆମେ କାଣା କର୍ମା? ଆମକୁ ଗୁଟେ MCQଟେ ଦରକାର ଅଛେ। ଧରନ୍ ଆପଣ ଗୁଟେ ଟିଚର ଅନ୍ କି ଆପଣମାନେ ଗୁଟେ ଷ୍ଟୁଡେଣ୍ଟ ଅନ୍ ଆଉ ପାଠ ପଢୁଛନ୍ ଆଉ ଆପଣମାନଙ୍କୁ MCQ ଦରକାର ଅଛି, ହେଲା। MCQ ବୋଲେ ତ ଜାଣିଥିବେ ଆପଣମାନଙ୍କର, ଯେନ୍ଟା କି ମଲ୍ଟିପୁଲ୍ ଚଏସ୍ କ୍ୱେଶ୍ଚନ୍ ଦରକାର ଅଛି। ବୋଲେ ମୁଇଁ ଏଠାନେ କାଣା କରମି, ସେ ଜିନିଷକେ ମୁଇଁ ଲେଖିଦେମି, ମତେ କେନ୍ ବାବଦରେ MCQ ଦରକାର। Prepare 10 important MCQ on NCERT 6th class geography book with answer ଲେଖିଦେଇଛେ। ଦେଖୁନ୍, ମତେ ଖାଲି ପ୍ରିପେୟାର କରି ଦିଅ ଯେ ତମେ 10ଟା MCQ, ଯେନ୍ଟା କି ଜିଓଗ୍ରାଫି ବୁକ୍‌ର ହେଇଥିବାର କଥା, 6 କ୍ଲାସ୍‌ର ହେଇଥିବାର କଥା, ଆଉ ତାର୍ ସାଙ୍ଗେ ଆନ୍ସର୍ ବି ଥିବାର କଥା ବୋଲିଛେ। ଆଉ ମୁଇଁ ଏଟାକେ ପଠେଇ ଦଉଛେ, ହେଲା। ସିମ୍ପଲ୍ ମୁଇଁ ଏଟାକେ ପଠେଇଦେଲି ବୋଲେ ତାମାନେ କାଁ କରବା, ସେ 10ଟା MCQ ମତେ ଦେଇଦେବା ଆଉ ଆନ୍ସର୍ ବି କେନ୍ଟା ଯେ ସେଥିରେ ଲେଖିଦେବା। ତ ଦେଖୁନ୍, ମତେ କହେବାର୍ ଲାଗି ନି ପଡ଼େ କି ସେଥିରେ ସବଜେକ୍ଟ କାଣା ଅଛି, ଟପିକ୍ କାଣା ଅଛି, କିଛି କହେବାର୍ ଲାଗି ନି ପଡ଼େ, ମତେ 10ଟା ଦେଇଦେବା। ଆଉ ଯଦି ଦରକାର ବୋଲେ ମୋର୍ କ୍ରିଏଟ୍, CRE, generate କରିଦେମା, CREATE, ମୋର୍ 10 MCQ। ଦେଖୁନ୍, ମୋର୍ 10ଟା ହେଇଗଲା। ଫେର୍ ଦରକାର MCQ on this topic। ହେଲା, ତ ଫେର୍ 10ଟା ସେ ବନେଇ କରି ଦେଇଦେବା। ତ ଦେଖୁନ୍, ଇ ପ୍ରକାରେ ଆପଣମାନଙ୍କୁ ଯଦି କ୍ୱେଶ୍ଚନ୍ ବନାବାର ଥିବା, କ୍ୱେଶ୍ଚନ୍ ନୁରବାର ଥିବା, ବହି ଦେଖିବେ, ସବୁ କିଛି କରିବେ ବୋଲେ ଆପଣମାନଙ୍କୁ ବହୁତ ଟାଇମ୍ ଲାଗ୍ବା, ଲେକିନ୍ ଇ AIଟା ସବୁ କିଛି ଆପଣମାନଙ୍କୁ ଫେର୍ ଦେଖୁନ୍ 20ଟା ଟୋଟାଲ୍ କରି କରି ଆପଣମାନଙ୍କୁ ଦେଇଦେବା। ଏନ୍ତା କରି ଆପଣମାନେ 100, 150ଟା ଯେତେଟା ବି ଆପଣମାନେ କ୍ୱେଶ୍ଚନ୍ ବନାବାର ଲାଗି ଚାହିଁବେ, ବନେଇ ପାରବେ। ଇଟା ଟିଚର ମାନଙ୍କର ଲାଗି ବି ଆଉ ଷ୍ଟୁଡେଣ୍ଟ ମାନଙ୍କର ଲାଗି, ଦୁହି ଲୋକର ଲାଗି କାମ ଦେବା। ଯେନ୍ ମାନେ ଟିଚର ଷ୍ଟୁଡେଣ୍ଟ ନାଇଁ ସେ, ଯେନ୍ ମାନେ ପାଠ ସାଠ ନି ପଢ଼ବାର, ସେମାନଙ୍କର ଲାଗି ଗୁଟେ ଲାଷ୍ଟ ଟିପ୍ ଅଛି। ଲାଷ୍ଟକେ ଆପଣମାନେ ଦେଖୁନ୍, ସେଥିରେ ଆପଣମାନେ ବହୁତ କିଛି କରିପାରବେ, ହେଲା। ସେଥିରେ ବହୁତ ବଢ଼ିଆ ଜିନିଷଟେ ଅଛି। ତାପରେ ଦେଖୁନ୍, ଆପଣମାନେ ଧରି ଦିଅନ୍ +3 ପଢୁଛନ୍, ଗ୍ରାଜୁଏସନ୍ ପଢୁଛନ୍ କି ଆପଣମାନେ ଇଗ୍ନୋରେ ପାଠ ପଢୁଛନ୍, ଆଉ ଆପଣମାନଙ୍କୁ ଜଣା ନାଇଁ ଯେ ଆପଣମାନଙ୍କର ମାନେ କାଣା ନେ ଯେ ଆପଣମାନଙ୍କୁ ମାନେ ଆସାଇନମେଣ୍ଟ ଲେଖବାର ଅଛି। ଆସାଇନମେଣ୍ଟରେ ଏନ୍ତା କିଛି କ୍ୱେଶ୍ଚନ୍ ମାନେ ଥିସି, ଦେଖିପାରୁଥିବେ। ସେ ଆସାଇନମେଣ୍ଟ କ୍ୱେଶ୍ଚନ୍‌କେ କାଁ କରୁଛେଁ, ମୁଁ କପି କରିଦଉଛେଁ, ମୁଁ ଦେଖେଇ ଦଉଛେଁ, କାଣା କରୁଛେଁ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ମତେ ଅନଲାଇନରେ ଆସାଇନମେଣ୍ଟର କ୍ୱେଶ୍ଚନ୍ ମିଲିଛି। ଏଇଟା ହଉଛେ ମାହି ଆମର ଓସୁର, ଓଡ଼ିଶା ଷ୍ଟେଟ୍ ଓପନ୍ ୟୁନିଭର୍ସିଟିର କ୍ୱେଶ୍ଚନ୍ ମିଲିଛି। ତ ସେମ୍ ଜିନିଷକେ ମୁଇଁ କ୍ୱେଶ୍ଚନ୍‌କେ କପି କରିଦେଲି, ଦେଖିପାରୁଥିବେ, ଇ Cର ଏଇଟା କପି କରିଦେଇଛେଁ, ଗ୍ରୁପ୍ Cର ଇ ଜିନିଷକେ ମୁଇଁ କପି କରିଦେଇଛେଁ, ଓଡ଼ିଆକେ ଅଲଗେଇ ଦେଇଛେଁ, ଆଉ ଗୋଟେ ନୋଟ୍‌ରେ ରଖିଦେଇଛେଁ। ଏଇଟା ହଉଛେ ସେଟା। ତ ମୁଇଁ କାଁ କରମି, ଇ ସବୁ ଜିନିଷକେ ସେ ଯେନ୍ତା ବୋଲିଛେ ସେନ୍ତା ହିସାବେ ମୁଇଁ ଖାଲି ଜଷ୍ଟ ପେଷ୍ଟ କରିଦେମି, ମତେ କିଛି କରବାର୍ ନାଇଁନ, ମତେ ଜଷ୍ଟ ଏଠାରେ ଆନିକରି ମେଟା AIରେ ଖାଲି ପେଷ୍ଟ କରିଦେମି। କଣ୍ଟ୍ରୋଲ V କଲି, ଏଣ୍ଟର ଦବେଇଦେଲି, ହେଲା। ତ ମତେ ଇ ସବୁ ଜିନିଷକେ ମତେ କ୍ୱେଶ୍ଚନ୍‌ର ଆନ୍ସର୍ ଦେଇକରି ଦେଖେଇଦେଲା। ଦେଖୁନ୍, ଯଦି ଆପଣମାନେ ଇ ଜିନିଷକେ ନୁରିଥିତେ, କେନ୍ସି ଜାଗାରେ ଲେଖିଥିତେ ବୋଲେ କେତେ ଟାଇମ୍ ଲାଗିଥିବା ଭାବୁଥିବେ। ଆଉ ଇ ହିସାବେ ମତେ ସେ ସବୁ କିଛି ଲେଖିକରି ଦେଇଦେଲା। ଟୋଟାଲ୍ ଦେଖୁନ୍, ଚାରିଟା କ୍ୱେଶ୍ଚନ୍ 1ରୁ 2 ସେକେଣ୍ଡ ଭିତରେ ମତେ ବନେଇକରି ଦେଇଦେଲା, କିଛି ମତେ କରା ନାଇଁ ପଡ଼ଲା, ଆସାଇନମେଣ୍ଟ ସାଙ୍ଗେ ସାଙ୍ଗେ ଲେଖି ହେଲା। ତ ସବୁ କ୍ୱେଶ୍ଚନ୍ ଆପଣମାନେ MCQ, short question, long question ସବୁକେ ଏଇଠାନେ ଲେଖିପାରବେ। ତାପରେ ନେକ୍ସଟ ଦେଖୁନ୍ ଆଉ କାଣା କରିପାରବେ ଯେ। ତ ଜଷ୍ଟ ଆପଣମାନଙ୍କୁ ଗୋଟେ ଏକ୍ଜାମ୍ପଲ୍ ଦଉଛେଁ, ଏଇଟା ଯେତେ ଆପଣମାନେ ୟୁଜ୍ କରବେ ସେତେ ଭଲ୍ ହେବା। ତାପରେ ଦେଖୁନ୍ ସେଲ୍ଫ ଷ୍ଟଡି। ଧରନ୍ ଆପଣ ଗୋଟେ ଷ୍ଟୁଡେଣ୍ଟ ଅନ୍, ପ୍ରିପାରେସନ୍ କରୁଛନ୍ କି ଆପଣମାନେ ମେଟ୍ରିକ୍ ପଢୁଛନ୍, +2 ପଢୁଛନ୍, ଯାଣା ବି ପଢୁଛନ୍, ମୁଇଁ ଗୋଟେ ଲେଖିଛେଁ ଦେଖୁନ୍, "Hello, I am preparing for RHT Mains Odisha." ମୁଇଁ RHT ଲାଗି ପଢୁଛେଁ, ରେଗୁଲାର ହାଇସ୍କୁଲ ଟିଚର ଲାଗି ପଢୁଛେଁ। So ask me top 20 MCQ on Ashoka. ମତେ ଅଶୋକା ଯେହେତୁ ଆମର ସିଲାବସ୍‌ରେ ଅଛେ ହିଷ୍ଟ୍ରିରେ, ତ ମତେ 20ଟା MCQ ଦରକାର, one by one, where I will answer, you will give me marks and ask me the question after explanation of previous question. ମତେ ଗୁଟେ ପରେ ଗୁଟେ କ୍ୱେଶ୍ଚନ୍‌ର ଆନ୍ସର୍ କହେବୁ ଆର୍ ମୁଇଁ ସେଥିର A, B, C କରି କରି ଆନ୍ସର୍ ଦେମି, ଆଉ ସେଟାକେ ତୁଇ ମାର୍କ ଦେବୁ, ରାଇଟ୍ ହେଇଛେ କି ଭୁଲ୍ ହେଇଛେ। ତାର୍ ସାଙ୍ଗେ ତାପରେ ମତେ ଫେର୍ ଗୁଟେ କ୍ୱେଶ୍ଚନ୍ ପଚରାବୁ। ଇ ହିସାବେ ଆମରଟା ଚାଲିଥିବା, ମାନେ ସେ ନିଜେ ପଚରାବା, ଆପଣ ଆନ୍ସର୍ ଦେବେ। ତ ସେ ଜିନିଷକେ ମୁଇଁ ପେଷ୍ଟ କରିଦଉଛେଁ, ହେଲା। ଏଇଟା କାମ ଦେବା କି ନାଇଁ ଦିଏ ମୁଇଁ ନି ଜାନି ଭାଇ, ମୁଇଁ ଏଇଟା ଟ୍ରାଏ କରୁଛେଁ ଫାର୍ଷ୍ଟ ଟାଇମ୍ ଲାଗି, ହେଲା, କାମ ଦେଇପାରେ। ତ ଦେଖୁନ୍, ଫାର୍ଷ୍ଟ କ୍ୱେଶ୍ଚନ୍ ମତେ ପଚରେଇ ଦେଲାନ, ହେଲା। ତ ବୋଲଛେ କି what was the name of battle the late Ashoka conversation Buddhism? Buddhism ବାବଦରେ କେନ୍ ଯୁଦ୍ଧ ବାବଦରେ କୁହାଯାଇଛି? ଅବଭିୟସଲି ବ୍ୟାଟଲ୍ ଅଫ୍ କଳିଙ୍ଗ, କଳିଙ୍ଗ ଯୁଦ୍ଧ ବାବଦରେ। ତ ମୁଇଁ ଏଠାନେ କାଁ କରିମି, ଜଷ୍ଟ Aକେ ଦାବି ଦେମି, ହେଲା, ଆର୍ ଏଣ୍ଟର ଦବେଇ ଦେମି। Aକେ ଦାବି କରି ମୁଇଁ ସେଣ୍ଡ ଯେତେବେଲେ କରିଦେଲି, ଆପଣମାନଙ୍କୁ 1 ମାର୍କ ମିଲିଗଲା ବୋଲି କହିଦେଲା ଆଉ ଏକ୍ସପ୍ଲେନେସନ୍ ବି ଦେଇଦେଲା। ତାପରେ ଦେଖୁନ୍, 2 ନମ୍ବର କ୍ୱେଶ୍ଚନ୍ ବି ଅଲରେଡ଼ି ପଲେଇ ଆଇଲାନ। What are the name of Buddhist monk play the significant role in Ashoka conversion? କାଣା ତାର ସେ ବୁଦ୍ଧର ନାଁ କାଣା ଥିଲା? ତ ଉପଗୁପ୍ତ ଅବଭିୟସଲି ଥିଲା। ତ ଆମେ ଆମେ 1 ଦାବି ଦେମା, ଏଣ୍ଟର ଦବେଇ ଦେମା। ତ ଦେଖୁନ୍, 2 ନମ୍ବର ଆନ୍ସର ବି ମତେ 1 ମାର୍କ ମିଲିଗଲା ବୋଲି କହେଲା। ଇହାଦେ ଗୋଟେ ଭୁଲ ଆନ୍ସରଟେ ଦଉଛେ, ହେଲା। ତ ଦେଖୁନ୍, କେନ୍ ଶିଲାଲେଖରେ ଲେଖା ହେଇଛେ ବୋଲି କହିଛେ ଏଇଟା, ସେ ଯୁଦ୍ଧ ବାବଦରେ। ତ ଦେଖୁନ୍, ଅଲରେଡ଼ି କାଣା ବୋଲଛେ, what was the edict issue declaring the communist non-violence in, non violence ବାବଦରେ କେନ୍ଥିରେ ଲେଖା ହେଇଛେ ବୋଲି କହିଛେ। ତ ଆମେ ଜାନିଛୁଁ ଯେ ତ୍ରୟୋଦଶ ହେଇଥିବା କିମ୍ବା ପିଲର 6 ହେଇଥିବା। ତ ନନ୍ ଭାଓଲେନ୍ସ ବିଷୟରେ ବୋଧେ ଏଇଟା 7ରେ ଲେଖା ହେଇଛେ। ତ ମୁଇଁ କାଣା କରିଦେମି, ମୁଇଁ ଭୁଲଟା ଗୁଟେ ଆନ୍ସର ଦେଇଦେମି, ମୁଇଁ D ଦେଇଦେମି, ଧରି ଦଉନ୍, ହେଲା। ଆନ୍ସରଟା ମୁଇଁ D ଦେଇ ଦଉଛେଁ, ବଟ୍ D ନାଇଁ ସେ ଆନ୍ସରଟା, ମୁଇଁ ଭୁଲ ଆନ୍ସରଟେ ଦେଇ ଦଉଛେଁ, କାଣା ଦେଖବା ଦେଖୁନ୍। ତ ମୁଇଁ ଏରୋ ଠାନେ ମାରିଦେଲି, ଏଣ୍ଟର ଦବେଇଦେଲି। ତ D ଠାନେ ଯେତେବେଲେ ଦେଲି, 1 ମାର୍କ ବେଲା। ଆଉ କାଣା ବୋଲଛେ, ତ ମେଜର ଆନ୍ସର ହଉଛେ D, ଆଉ 1 ମାର୍କ ମିଲଲା ବୋଲିକରି କହୁଛେ। ତ ଆନ୍ସରରେ କାଣା ଦେଇଛେ? ଅବଭିୟସଲି 1 ହେଇଗଲା ଆନ୍ସର, ତ ଏଥିରେ କିଛି ନାଇଁ ରହେଲା। ତ ଦେଖୁନ୍, ଆଉ ଗୁଟେ ଦେଖୁନ୍, what was the name of Ashoka title which reflect the association with Buddhism? ତ what was the Ashoka title? Ashoka ତାହାକେ ଦେବନାମ ପ୍ରିୟଦର୍ଶୀ ବୋଲି କୁହାଯାଏସି, ହେଲା, ଦେବନାମ ବୋଲି କୁହାଯାଏସି, ଦେବନାମ ପ୍ରିୟଦର୍ଶୀ, ଧର୍ମାଶୋକ, ବୁଦ୍ଧାଶୋକ। ତ ଧର୍ମାଶୋକ ବୋଲି କୁହାଯାଏସି ମୋର୍ ହିସାବେ। ତ ବୁଦ୍ଧାଶୋକ ମୁଇଁ ଜାନି ନାଇଁ, ବଟ୍ ମୁଇଁ ଦେଖୁଛେଁ B answer ଦେଇ ଦେଖୁଛେଁ, ଆଉ ଆନ୍ସର Bଟା ମାରିକରି ଦେଖୁଛେଁ। ତ ଯଦି ମୋର୍ ପ୍ରମ୍ପ୍ଟ କିଛି ଭୁଲ ଥିବା ବୋଲେ ବି ସେନ୍ତା ବତାବା। ତ ମାର୍କ 1 ବୋଲିକରି କହେଲା। ତ ଦେଖୁନ୍ କାଣା ଆନ୍ସର ହଉଛେ ଯେ, ତ ଆନ୍ସର ହଉଛେ ପ୍ରିୟଦର୍ଶନୀ। ତ ଆନ୍ସରଟା ହଉଛେ ପ୍ରିୟଦର୍ଶନୀ ବୋଲି କହୁଛେ, ବଟ୍ ଇଠାନେ ମୁଇଁ କାଣା କରବାର୍ କଥା, ଇଠାନେ ମୁଇଁ କରବାର୍ କଥା କି "You will give 1 mark for correct answer" ଲେଖବାର୍ କଥା। ତ ଆପଣମାନେ ଇଠାନୁ ପ୍ରମ୍ପ୍ଟ ବି ଶିଖି ପାରବେ, ହେଲା। ତ ମୁଇଁ ପ୍ରମ୍ପ୍ଟ ଭୁଲ ଦେଇଛେଁ ଇଠାନେ, କାହେଲେ ବୋଲେ ମୁଇଁ ଇଠାନେ ଟ୍ରାଏ କରୁଛେଁ, ହେଲା। ତ ପ୍ରମ୍ପ୍ଟ ଯେତେ ଆପଣମାନେ ବଢ଼ିଆ କରି ଦେଇପାରବେ, ସେତେ ଆପଣମାନଙ୍କୁ ଠିକ୍ ଆନ୍ସର ମିଲବା ଆଉ ଠିକ୍ ହିସାବେ ଆପଣମାନେ ଏଥିରେ ପାଠ ଶାଠ ବି ପଢ଼ି ପାରବେ, ସବୁ କିଛି କରିପାରବେ। ତ ଇଟା ହେଲା ବେଷ୍ଟ। ନେକ୍ସଟ ଜିନିଷ ଦେଖୁନ୍ ତାପରେ, ହେଲା। ତ ପ୍ରିୟଦର୍ଶୀ କାଣା ଏ ବୋଲିକରି ସେଟା କହିଦେଇଛେ ଟୋଟାଲ, ହେଲା। ତ Priyadarshi is needed for Ashoka titles which reflect the association of Buddhism. ତ ଇଟା ଭୁଲ ଆନ୍ସରକେ ବି ଠିକ୍ ଆନ୍ସର ବୋଲଛେ, କାହେଲେ ବୋଲେ ମୁଇଁ ପ୍ରମ୍ପ୍ଟ ଦେଇ ନି ଜାନି। ତ ଏଠାନେ ମୁଇଁ ବଦଲେଇ ପାରମି ଇ ପ୍ରମ୍ପ୍ଟକେ ଆଉ କରେକ୍ଟ ଆନ୍ସର ଲାଗି ବୋଲି କହିପାରମି। ତ ଏଇଟା ଗୁଟେ ଜଷ୍ଟ ଆପଣମାନେ ଯେତେ ଅଭ୍ୟାସ କରବେ ସେ ହିସାବେ ହେବା। ତାପରେ ନେକ୍ସଟ ଜିନିଷ ଦେଖିଦଉଁ, ହେଲା। ତ ଏଇଟା ଗଲା ସେଲ୍ଫ ଷ୍ଟଡି ଆପଣମାନେ କେନ୍ତା କରବେ। ତାପରେ ନେକ୍ସଟ ଦେଖୁନ୍, ଏଇଟା ଗୁଟେ ଆପଣମାନଙ୍କର ଯେନ୍ ମାନେ ରୋମିଓ ଟାଇପ୍ର ସେମାନଙ୍କର ଲାଗି, ନିବା ନିବି ଲାଗି, ହେଲା। Hello, my name is Ajit Kumar Sahu and my friend name is Rakesh and he loves a girl, ହେଲା, he loves a girl, but now they are in problem and misunderstanding and they are not talking with each other, ମାନେ ସେ ଦୁଇ ଜଣ କଥା ନାଇଁ ହେବାର। So how can I motivate to talk each other and stop the misunderstanding? ସେମାନଙ୍କର ମିସଅଣ୍ଡରଷ୍ଟାଣ୍ଡିଂ କେନ୍ତାରେ ଆମେ ବନ୍ଦ କରିବା? Suggest me and give me some message which I can send him. ମୁଇଁ କିଛି ଏନ୍ତା ମେସେଜ ତମେ ମତେ ପଠ ଯେ ଯେନ୍ଥିରେ କି ସେମାନେ ମୋଟିଭେଟ୍ ହେଇପାରବେ କଥା ହେବାର୍ ଲାଗି, ମୁଇଁ ସେଟାକେ କେନ୍ତାରେ ବୁଝାମି ବୋଲିକିରି ମୁଇଁ କହିଛେଁ। ତ ଇ ସେମ୍ ଜିନିଷ୍କେ ମୁଇଁ କପି କରି, ମୁଇଁ କାହା ଏଇଟା ଆଗରୁ ଲେଖି ଦେଇଛେଁ, ଆପଣମାନଙ୍କର ଟାଇମ୍ ୱେଷ୍ଟ ନି ହେବା ବୋଲିକରି। ତ ମୁଇଁ ସେମ୍ ଜିନିଷ୍କେ ମେଟା AIକେ ପଠେଇ ଦଉଛେଁ ଆଉ ଏଣ୍ଟର ମାରି ଦଉଛେଁ, ହେଲା। ତ ଇ ମତେ କାଣା କରବା, କିଛିଟା ମେସେଜ ପଠେଇଦେବା। ଦେଖୁନ୍, ମାନେ ଇ ସବୁ ଜିନିଷ୍ ମୁଇଁ ତାହାକେ ପଠାମି, କାଁ ବୋଲି ପଠାମି ଦେଖୁନ୍, ଲେଖି ଦେଇଛେ, ହେଲା, ଚାର୍ ପାଞ୍ଚଟା ମତେ ମେସେଜ ସେଣ୍ଡ କରିଛି। Hey Rakesh, I hope you are doing well. I know this thing between your and your girlfriend right now, but I believe that talking without can help resolve the issue. Would you like me help facilitate to a conversation? ମାନେ ମୁଇଁ କହୁଛେଁ କି ତମର ଦୁହି ଲୋକର ଭିତରେ କଥା ହେବାର୍ ଲାଗି ମୁଇଁ କିଛି ହେଲ୍ପ କରିପାରମି କେଁ? ତ ଇ ହିସାବେ ମୁଇଁ କିଛି ଗୁଟେ ଷ୍ଟାର୍ଟଟେ କରମି ସେ ତାର୍ କଥା ହେବାର୍ ଲାଗି। ତ ଜଷ୍ଟ ଆପଣମାନଙ୍କୁ ଗୁଟେ ମୁଇଁ ଇଟା କାଣା ଦେଲି, ଗୁଟେ ଆପଣମାନଙ୍କୁ ମାଛ କେନ୍ତା ଧରା ହେସି ଯେ ସେଟା ଶିଖେଇଦେଲି, ବାକି ମାଛ ଆପଣମାନେ ଧରି ପାରବେ। ଇଟା ମୁଁ ଆପଣମାନଙ୍କୁ ଜଷ୍ଟ ବିଗିନର ମାନଙ୍କର ଲାଗି ଯେନ୍ ମାନେ ସେମାନେ କି ବି କହିଦେଲି, ଆଉ ଯେନ୍ ମାନେ କି ଏଥିରେ ଷ୍ଟଡି ଲାଗି ୟୁଜ୍ କରବାର୍ ଲାଗି ଚାହୁଁଛନ୍ ସେମାନଙ୍କର ଲାଗି ବି କରିଦଉଛେଁ। ବଟ୍ ଆପଣମାନେ ଯଦି ଏଥିରେ ଏକ୍ସଟ୍ରା ଆଡଭାନ୍ସ ଯଦି ୟୁଜ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନଙ୍କୁ ଯେତେ ବଢ଼ିଆ ପ୍ରମ୍ପ୍ଟ ଲେଖି ଆସବା, ଯେତେ ଆପଣମାନେ ପ୍ରମ୍ପ୍ଟ କରବେ, ଯେତେ ଆପଣମାନେ ଏଥିରେ ମଡିଫାଏ କରବେ ପ୍ରମ୍ପ୍ଟରେ, ସେ ହିସାବେ ଆପଣମାନେ ଏଟାକେ ୟୁଜ୍ କରିପାରବେ। ତ ଇଟା ଆପଣମାନେ ଯେତେବେଲେ ଯାକ ନି ଜାନୁଛନ୍ ବୋଲେ ଆପଣମାନେ ବହୁତ ପଛେ ରହିଯିବେ। ଆଉ ଇଟା ଯେନ୍ ଦିନେ ଆପଣମାନେ ଜାଣିଯିବେ, ସେଦିନେ ଆପଣମାନଙ୍କୁ AIରେ କିହେ ବି ଅଟକେଇ ନି ପାରନ୍, ଆପଣମାନେ ସବୁ କିଛି ଅଲରେଡ଼ି ଜାଣି ଯାଇଥିବେ ନ। ତ ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଆପଣମାନେ ଏନ୍ତା ଭଲ୍ ଭିଡ଼ିଓ ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନେ ଇ ଭିଡ଼ିଓରେ ମିନିମମ୍ 200ଟା ଲାଇକ୍ କରିଦଉନ୍, ଯେନ୍ଥିରେ କି ମୁଇଁ ଜାନମି ଯେ ଫେର୍ ଆପଣମାନଙ୍କର ଲାଗି କିଛି ଏନ୍ତା AI ଆନମି ବା କିଛି ଏନ୍ତା ଭିଡ଼ିଓ ଆନମି, ଯେନ୍ଥିରେ କି ଆପଣମାନଙ୍କର ଲାଗି ଇନଫର୍ମେସନାଲ୍ ହିଁ ହେଇଥିବା। ତ ଭିଡ଼ିଓକେ ରଖୁଛେଁ, ଜୁହାର।